ଏଟା କିନି ଦାଏଲ୍ ସରିଗଲାନ ବେଲେ ମୁଇଁ ତାହାକେ ଟିକେ ଶୁଖେଇ ଦେଇଛେଁ, କାନ୍ଦୁଲ୍ ଦାଏଲ୍। ଶୁଖିଯିବା ବଏଲି, ଆର୍ ପୁରା ପତଲା କରି ଅଧାନ ଦାଏଲ୍ ଶୁଖେଇ ଦେଇଛେଁ। ଆର୍ ତାର୍ ପରେ ଏଟାକେ ଯାଇକରି ମିଲ୍ରୁ ଏକାନ ପିସେଇ ଆନବା, ଭଜେଇକରି ପିସେଇ ଆନିଦେବାନ। ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ବହୁତ ବହୁତ ସ୍ୱାଗତ। ଆର୍ କିନି ଦାଏଲ୍ ସରିଗଲାନ ବେଲେ ମୁଇଁ ଦାଏଲ୍କେ ଶୁଖେଇ ଦେଇଛେଁ। ଆର୍ ଏହେଦେ ତ ଜୋର ଜାର ଖରା ହଉଛେ, ଆର୍ ତାର୍ ପରେ ଏତେ ବେଲ୍ 4 ବାଜିଗଲା କି 3:30ନୁ ଷ୍ଟାର୍ଟ ହେଇଯାଉଛେ, ଧୁଁ ଧୁଁ ଫୁଁ ଫୁଁ ଲାଇନ୍ ଯାଉଛେ, ଏଇଟା ହଉଛେ। ଆର୍ ତାରପରେ ଏନ୍ତେ ହିଁ ଛୁଆମାନଙ୍କୁ ପାଏନ୍ ନିନ, ଶୁଖି ଶୁଖି ଗଲାନ କିନି ବେଲେ ଯେତେବେଲେ ପାଏନ୍ ଟିକେ ଟିକେ ପଝରୁଛେ, ତାରପରେ ଆମେ ଗାଧଉଛୁଁ। ଆର୍ ଆମର ଇନକେ ତ ଆଉଛେ ଏନ୍ତେ ହିଁ, ସେ ପଞ୍ଚାୟତ ଅଫିସରୁ ପାଏନ୍ ପଠେଇ ଦଉଛନ୍ କିନି, ମାନେ ସମସ୍ତେ ଛିନା ଛୁନି କରସନ୍। ଆମେ ଟିକେ ଛିନି ନି ଯାଉ, ଆମର ଚୁଆଁରେ ଟିକେ ପଝରି ଯାଏସି ଅଧା ଘଣ୍ଟା ଘଣ୍ଟେ ରହିଗଲେ। ହେଲେ କିନି ଆମର୍ ପଡ଼ା ଲୋକ୍ ଏତେ ଗୁଲଗୁଲା ହଉଛନ୍, ଏତେ ଗୁଲଗୁଲା ହଉଛନ୍ ଯେ ନି କହନ। ଆରୁ ଖରା ଦିନେ ବହୁତ ଗୁଲଗୁଲା ଆମର୍ ପଡ଼ାରେ। ତିନିଟା ଚାରିଟା ମାନେ ବୋରିଂ ବି ଜଣେ ଜଣେ ବି କୁଡ଼ଲେ, ପାଏନ୍ ମାନେ ନି ବାହାରଲା। ହେଥିର୍ ଲାଗି ବୋଲିକିନି ବହୁତ ଅସୁବିଧା ଗଧା ପଧାର। ଆର୍ ଯିଏ ଯେତେବେଲେ ସକାଲୁ ପାରଲେ ଗାଧେଇ ଦଉଛନ୍, ଯେତେବେଲେ ପାଏନ୍ ଆଏଲା। ଆରୁ ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆର୍ ଦାଏଲ୍ ଦୁରା ତ ସରି ଆଇଲାନ କିନି ବେଲେ ଦାଏଲ୍ ଦୁରାକେ ଶୁଖେଇ ଦେଇଥିସୁଁ ବଏଲି, ପୁରା ଗୁଟେ ଗୁଟେ କରି ଶୁଖାଲା ଲେକିନ୍ ଶୁଖେଇ ଦେଇଛେଁ। ଆର୍ ଚଢ଼େଇ ଯାଉଛେ ପୁରା। ଆର୍ ମୁଇଁ ଯାଉଛେଁ, ତରକାରୀ ଟିକେ ରାନ୍ଧମି, ଆର୍ ଆମ୍ ଦୁରା ଯେନ୍ କାଟିଥିଲି କିନି ସେଟାକେ ଯାଉଛେଁ ପାଗମି ଆଜି ଆଚାର୍ ବନାବାର୍ ଲାଗି। ଗୁଡ଼୍ ଟିକେ ଆନି ଦେଇଛେ। ଆର୍ ଯେନ୍ ଗୁଡ଼୍ ଆନି ଦେଇଛେ, ଯେନ୍ ଡିଜାଇନର୍ ଗୁଡ଼୍ ଆନି ଦେଇଛେ ତ ସେଥିର୍ ଲାଗି ବୋଲିକରି ଜାନି ନି ହେବାର୍ କେତେ ଗୁଡ଼୍ ଲାଗ୍ବାର୍ କଥା ଆର୍ କେତେ ଗୁଡ଼୍ ନି ଲାଗ୍ବାର୍ କଥା ଯେ। ଫେର୍ ଯାଉଛେଁ ହେନ୍ତା କରିକି। ସେ ଓମ୍ ଶାନ୍ତି ନାନୀ ଦେଇଥିଲେ କିନି, 2 କେଜି ଖଣ୍ଡେ ହେବା ଦେଲେ ବେଲେକେ ମୁଇଁ ଫେର୍ ସେଟାକେ ଆନିକରି କତରେଇ କତରେଇ କରି ଆଚାର୍ ବନେଇଦେମି ବୋଲଛେଁ। ଆର୍ ଶୁଖେଇ ଦେଇଥିଲି ତାହାକେ ନୁନ୍ ଟିକେ ହଲ୍ଦି ଟିକେ ଦେଇକରି। ଠିକ୍ ଅଛେ, ଚାଲୁନ୍ ଦେଖମା। ତେଲ୍ ଟିକେ ଦେଇ ଦେଇଛେଁ, ତେଲ୍ ଗରମ ହେଇଗଲାକେ ସୋର୍ଷ ଟିକେ ଦେଇଦେମି। ଆର୍ ତାରପରେ କିନି ମସଲା ବାଟଲାଟା କମିଗଲାନ, ଫେର୍ ଏଛେନ୍ ବାଟଲେ ଯେ ମାନେ ପରେ ମାଂସ ରାନ୍ଧବେ। ମୁଇଁ ଯାଉଛେଁ ମସଲାକେ ଫେର୍ ଟିକେ ବାଟିଦେମି। ଚାହା ଟିକେ ଭଲ୍ କରି ବସ ତ, ସମସ୍ତେ ଟିକେ ପିଇଦେମା ବୋଲେ କିନି ଫେର୍ ଗଲା। ବିରି ବରା ଖାଇଲୁ ଆର୍ ଚୁମକି ନି ଖାଉ ସିଙ୍ଗଡ଼ା ନେ। ମୁଇଁ କିନି ଉଇଲ୍ ଉଇଲା ପରଜିଲେ ଏମାନେ ମିଠା ଲାଗ୍ସି ବଲସନ୍ ଯେ, ମୁଇଁ ହେଥିଲାଗି ଉଇଲ୍ ନି ପରଜେ। ଆର୍ ମତେ ତରକାରୀରେ ଉଇଲ୍ ପରଜିଲେ ଭଲ୍ ନି ଲାଗେ। ଆର୍ ଏଇଟା ଦେଇଦେମି ମିର୍ଚା ଗୁଣ୍ଡ ଟିକେ ଆର୍ ହଲ୍ଦି ଟିକେ। ଯେତେ ଲାଗ୍ବା ଦେବେ। କାଁ କରି ଛନାଇଲ ବାବୁ? ବାଇଗଣ ଗୁରସ୍ ବାପା ଟିକେ ସନ୍ଧ୍ୟାରେ ନି ପିଇଦେଲି, ଚଲେଇ ଦେବି। ସରିଗଲା ନା? ଇ ଖରା ଦିନେ ଯଦି ଆମେ ଏତେ ଚାହା ପିଉଛୁଁ, ଅନ୍ୟ ଦିନ କିଏ ପଚାରୁଛେ ରେ? ମସଲା ହେଇଗଲାନ, ଆର୍ ନୁନ୍ ନି ଦେବାର୍ ତେ, ପାତଲଘଣ୍ଟା ଦେଇଦେମି ଆରୁ ନୁନ୍ ଦେମି, ଆର୍ ମୁଇଁ କିନି ହେନ୍ତା କରିଦେସି। ଆମେ ଯେ ନି ଖାଉଁ ମାଂସ କିନି ସେମାନଙ୍କର ଲାଗି ତରକାରୀ ରନ୍ଧା ହଉଛେ, ତିନି ଜଣ ନି ଖାଉଁ ବେଲେ, ଆର୍ ଟିକେ ନ ଆଲୁ ରାନ୍ଧୁଛେଁ, ଆର୍ ଏଥି ରାନ୍ଧବା ମାଂସ। ତାରପରେ ଦେଇଦେମି ନୁନ୍ ଟିକେ। ମିଟ୍ ମସଲା, ଜୟଗୁରୁ ମସଲା ବି ଅନେକ କରୁ ଲଗା ବୋଲଛେ। 10 ବାଜିଛେ, କେନ୍ତା ଲାଗଲାନ ଖରା ଭାବିଲେ। ହେଁ, ଜୀବନ କାଣା ନି ପଲେଇ ଯିବା ଏଥି। ଆର୍ ବେଲ୍ ବୁଲେ ତାହେଁ ଧୁକା ପବନ, କେନ୍ ଗଛ୍ ପଡଲା, କେନ୍ ଆମ୍ ପଡଲା, କେନ୍ ଆମ୍ ଗଛ୍ ପଡଲା, କେନ୍ ଇଟା କଲା, କାଲି ପରେ। ହଁ, ଇବା ରାତି, ହଁ ତ, ଚକ୍ କଲା ଯେ ମୋର୍ କୁଠରୀକେ ଡରି ମରି। ନାଇଁ ରେ, ଧଡ଼କ କଲା, ମୁଇଁ ତରସ। ନାଇଁ, ଉଜାଲା ପଲେଇ ଆସିକିନି, ଶୁଇଥିବୁ ବୋଲେ ଉଜାଲା ପଲେଇ ଆଉଛେ, ସୁଭାକେ ଛାଡ଼ ମାର ବୋଲି। ଯେଡ଼େ ଚଡ଼କ ମାରଲା ତିନ୍, କେତେ ବାଜିଥିଲା ଆଜି? 12:30 ହେଇଥିଲା। ମୁଁ ଫୋନ କଲି। ନାଇଁ ରେ। ନାଇଁ, ଏତ୍କି ହେଇଥିଲା। ଆଲୁକେ ନି ସିଝେଇନ, ଆର୍ ସାଧା ସନ୍ତୁଲି ଦେମି ଆରୁ ରାନ୍ଧି ଦେମି କିନି। ଏତ୍କି କେତେ ସିଝାମି ବୋଇଲି, ଆର୍ ନି ସିଝେଇ, ସିଆଡ଼େ ଚାହା ବସେଇ ଦେଇଛି, ଚାହା ହେଇଗଲେ ମୁଇଁ ତାହାକେ ତାରପରେ ଇଆଡ଼କେ ନି ତରକାରୀକେ ଡେଗେଇ ଦେମି, ଆର୍ ମୁଇଁ ଏଥିରେ ଆଚାରକେ ପାଗି ଦେମି। ହଁ, ଲାଇନ୍ ଆଇଲା ବୋଇଲ ଯେ କିଏ କିଏ? ସେଆଡ଼େ ତରକାରୀକେ ଡେଗେଇ ଦେଇଛେଁ, ଆର୍ କିନି ଇଆଡ଼େ ପାଏନ୍ ଟିକେ ଦେଇ ଦେଇଛେଁ ଏଇଟା। ହଁ, ଏଥିରେ ଗୁଡ଼ ପକେଇଦେମି ବୋଲିକରି। ଆର୍ ତ ହେଦିନ ଦେଖେଇଥିଲି ଗୁଡ଼ କେନ୍ତାଟା ଆନିଛେ ଯେ, ଏନ୍ତାଟା ମାନେ, ବୋଇଲେ ମୁଇଁ କତ୍ରି ଆଚାର ଆଜି ବନାମି। ସେଥରଟା ମିଠା ଲାଗୁଛେ ବୋଇଲେ ସମସ୍ତେ ଖାଇଲେ, ଆର୍ ଠିକ୍ ଅଛେ ବୋଇଲେ ନି କେଁ ଇତି। ହଁ, ବେଲେ ହେତ୍କି ଦେଇଦେମା। ଦିନେ କିନି ଫାଲ୍ ଫାଲ୍ କରି କାଟିଥିଲି, ଆର୍ ଏଇଟା ବେଲେ ଆଜି ଆମୁର୍ ଲେଖେନ୍ ଏଇଟା କତରି କତରି ଦେଇଛେଁ। ତାର୍ ପରେ ଯେ ଟାଙ୍କୁ ଲାଗିନି କାଟି ନି ହେଲା ମୁଟେ, ବେଲେ ଟାଙ୍କୁକେ ଫିକି ଦେଲି। ଏଇଟା ଜେଡେ ଜେଡେ ପିସ୍ ପାଲିକ୍ କରିଦେଇଛେଁ, ଏଟାକେ ଦୁଇ ଖଣ୍ଡ କରିଦେମି। ଏନ୍ତା କେନ୍ ଜିନିଷ୍ ନ ଜଣେ ଶିଖ୍ମି ବେଲେ ଶିଖି ନି ପାରେ ବୋଲିକରି, ଆର୍ ଯାହାକେ କଦହା ଲାଗୁଥିବା କି ଯେନ୍ତା ଜିନିଷ୍ ହେଲେ ବି ସେ ଶିଖି ନି ପାରେ। ଦେଖୁନ୍, ସେଦିନ ମୁଇଁ ବହୁତ ଭଡ଼ଭଡ଼େଇ ହେଇକରି ଆଚାର୍ ବନାଲି ବାକି କିନି ବହୁତ ବଢ଼ିଆ ଲାଗୁଥିଲା, ସେଥିର୍ ଲାଗି ଏଇଟାକେ ଫିର୍ ବନେଇ ଦେସି ବୋଇଲି। ଆର୍ ଫାଷ୍ଟ ଫାଷ୍ଟ କଲେ ଯେନ୍ଟା ଆଉ ଥରେ ଅଧେ ଖରାପ ହେବା ନ, ହେନ୍ତା କରି କିଏ ତ ଜାନି ନି ଥାଏ ନା। ନି ହେବାର୍ ତେ ଏଇଟା କି ତାର୍ ପାଗ୍ ନି ହେବାର୍ ତେ ଟିକେ ହେବା। ଆର୍ ଇନେ ରଖିଦେଇଛେଁ ଏଇଟାକେ। ପୁରା ଏତେ ଟାଙ୍କୁ ହେଲା ଯେ ଲାଷ୍ଟ କାଟି ନି ପାରିଲି, ଥାଉ ବୁଆ ବୋଇଲି। ଆରୁ ସାଧା ଆଚାର୍ କରିଦେଲେ ବି ତ ହେବା ନ ବୋଇଲି, ଆର୍ ତାହେ ଖାଲି କତରି କତରି କରିଦେନି। ଏଥର ଆମ୍ ଏତେ ଧୁକା ପବନ ହେଲା କିନି, କେତେବେଲେ ବିକି ବିକି ଆନଲେ ଯେ ଆର୍ ଜାନି ନି ହେଲାନ। ଆମୁଲ୍ ବି ବନେଇନ ଏଥର, ଆର୍ କାଁ କରବ? କେଭେ ଆନବା ଯେ ତେତେଲ୍ କି ଆମୁଲ୍ କି ଆମ୍, ତାରପରେ ଯେ ବନାମି। ଓ ହଏ, ମୁଇଁ ରାନ୍ଧି ଆଇଲେ ସମସ୍ତଙ୍କୁ ହେନ୍ତା ଲାଗ୍ସି, କିଏ ପାତଲଘଣ୍ଟା ପୁଡ଼େଇ ଦେଲା ବେଲେ କିଏ ଆଲୁ ପୁଡ଼େଇ ଦେଲା ବୋଲସନ୍। ଆଚାର୍ ରେଡି କରିଦେଲି। ଦେଖୁନ୍, ଖାଲି ପରଜିବାର ରହେଲା, ସୁରଷୋ ତେଲ୍ ଟେ ନି ନ କିନି ବେଲେ ମୁଇଁ ସୁରଷୋ ତେଲ୍ ଆନଲେ ଯେ ତାକେ ପରଜିମି। ତାରପରେ ବୁଇ ଗୋଡ଼ ତାତି ଯାଉଛି, କାହିଁ ଯାଉଛୁ? ଏ, କେନ୍ତା ସୁନ୍ଦର ହେଇଛେ। ଇସା, ଖାଇବୁ? ଆମର ଇସା ଲାହା ଥିପି ଯାଉଥିବା ଏଇଟା ଦେଖିଦେଲେ। ଆରେ, ମାନେ ଅଛେ ବେଲା ଯେ। ତରକାରୀ ସିଝଲାନ ଟିକେ ଦେଖିଦେମା ତାକେ। ଆଲୁ ସିଝଲାନ କିନି, ଆଉ ଟିକେ ସିଝବା। ବୁଆ ଗୋ, କାଣା ଖାଇବା ରେ? ସିଙ୍ଗଡ଼ା କେଁ? ତାକେ ଆର୍ ଟିକେ ଢାପି ଦେଇଥିସି। ଟିକେ ପାଏନ୍ ଦେମି। ତରକାରୀ ହେଇଗଲାନ, ଆର୍ ଦାଏଲ୍ ତ ପରସି ଦେଇଥିଲାନ। ସେ କିନି ମାଂସ ରାନ୍ଧବା ଲାଗି ନେଇଗଲାନ। ଆଲୁ ଆର୍ ବାଇଗନ୍ ଏଇଟା ଭଜା ହେଇ, ସେଟାକେ ତ ଦାଏଲ୍କେ ତ ସକାଲୁ ଏକା ପରସି ଦେଇଥିସନ। ଆରୁ ଏଇଟା ଆଲୁ ଆର୍ ବାଇଗନ୍ ଭାଜି ଦେଇକିରି ରଖା ହେଇଛେ। ଯେନ୍ତା କଲେ ବି କିନି ସେଟା ସୁର୍ ପଡ଼ି ଯାଏସି ରେ, ମାଛ୍ ରନ୍ଧାଟା। ବାପରେ ବାପରେ, ଏନ୍ତା ବାଗସି ଜୀବନଟା। ଏଟା ସବୁ ରଖିଛେ ରେଡି କରି କରି, ଆର୍ ମୁଇଁ ଉପରେ ବସିଛେ। ଆନିକି ରଖିଛେ, ନୁନ୍, ମିର୍ଚା, ହଲ୍ଦି ଆନିକି ରଖିଛେ ସବୁ ଯାକ। ଆର୍ ସେଆଡ଼େ ଉଇଲ୍ କଷୁଛେ। ଭାଜୁଛେ ବଲବାଟାକେ ଉଇଲ୍ କଷୁଛେ ବୋଲଛେ, ଯେନ୍ତା କି ମାଂସ କଷୁଛେ ଲେଖେ। ବାପରେ, ଏନ୍ତା ସୁର୍ ହେଇଯାଏସି। ଆର୍ ଗାଧବା ଲାଗି ବେଲେ ଗୁଟେ ଗୁଟେ କରି ଲାଇନ୍ ଲମେଇଛନ୍, ଆର୍ ମତେ ଏହେଦେ ଯିଏ ଦେଖିଦେବା କି ଡରିଯିବା। ବୁଇ ଖାଇବା ଯେ ଦେଖିକିରି ମିର୍ଚା ଦେବି। ଆଉ ଏ ମସଲାରେ ବି ଜହ ମିର୍ଚା ନି ବାଟି ହେଥିର୍ ଲାଗି। ଦେଖୁଥିବାର ଏନ୍ତା ଶୁଇଥିବାରେ। ଶୁଇ ପଡ଼ଲା। ପୁତୁର ଆଡ଼େ କାଁ ହେଲା ଶୁଇଲା ଟିକେ। ହଁ ତ। ଶୁଇଛନ୍ ଦୁଇ ଜଣ, ବୁଇ ଆର୍ ସେ ତ। କାହିଁ ଯିବା? କାଲି ଘିର୍ ଚଡ଼ଚଡ଼ି ମାରଲା ବେଲେ କି ନାଇଁ? ମୋବାଇଲ ମୁଇଁ ସେଟାକେ ଲାଇଟ୍ ବନ୍ଦ କରିକିନା ଶୁଆନି, ଝୁମରା ନି ଲାଗବା। ବୁଇ। ଆର୍ ମାଂସ ଥୁଆ ହେଇଛେ ଯେ ତସଲା ଉବଡ଼ା ହେଇଛେ, ହେନେ ଥୁଆ ହେଇଛେ ତାର୍ ଖରାରେ। ଆର୍ ନି ଆନବାର୍ ତ, ଏ ସବୁ ଜିନିଷ୍ ପତର୍ ଥୁଇ ସାରମି ନି, ଆର୍ ତାରପରେ ମାଂସ ଆନିକରି ଏଥିରେ କଷବା। ମାଂସ ଟିକେ ଇଟା ହେଇଗଲା, କଷି କୁଷା ଦେଲା, ଆର୍ ପ୍ରେସରରେ ଭରି ଦେଇଛେ। ବୁଇ ପଢୁଛେ ପାଠ। ହାଏ ବୁଇ, ଦେଖୁନ୍ ମୋବାଇଲରେ। ରହିତ ଗୋ, ବୁଇ ପାଠ ପଢୁଛେ ଗୋ ବାପା, ତୁମେ ବି ତାହାକେ ଡିଷ୍ଟର୍ବ କରୁଛ ଯେ। ବୋଲା, ହଁ। ଆମର ବୁଇ କିନି, ବଲାଙ୍ଗୀରର ବୁଇଟା ପାଠ ପଢୁଛେ ନା ବୁଇ? ହାଏ। ଦେଖେଇ ଦିଅ ତମର ପାଠ ଟିକେ। ମୋର୍ କୁନୁ ମୁନୁ ହସୁଛେ ରେ, ମୋର୍ ଧନ ହସୁଛେ। ଆମର୍ ଟିଚର ଖେଲୁଛନ୍ ନା ତାର୍ ବେଟାର୍ ସାଙ୍ଗେ। ବୁଇ ହେଇଛେ ଟିଚର, ଆର୍ ଛୁଆ ପିଲା କେତେ ଗଦେଇଛେ ଏଇଟା। ଆରୁ ଛୁଆ ମାନକେ ପାଠ ପଢେଇ ଯାଉଛେ। ଓ, ଆଁ? ତୋର୍ ଯାଦୁ। ହାଏ ନି କରେ ପୁଚୁ, ନି ଜାନେ। ଆରେ, ଦେଖିଲେ? ଆମର୍ ବୁଇ, ଏଇଟା ଆମର୍ ପୁଚୁ ସାଙ୍ଗେ କିନି, ଖେଲତା ଟିକେ ବେଲେ ହେତା କିନି, ସେ ଖେଲୁଛେ, ସେ ଟିଚର ଟିଚର ଖେଲୁଛେ, ସେ ବିଚରେ ମୁଡ୍ ଖୁଜୁ। ଆଜି ବାଲ୍ କାଟି ଯିବା ନ ରେ। ଏ ଛୁଆ ପଡିଗଲା ଯେ କାନ୍ଦଲାନ। ଏ ମାଗୋ, ରଡି ରଡି କାନ୍ଦଲାନ ରେ ବୁଆ। ଆରେ। ଧର। ରନ୍ଧା ବଢା ସରିଗଲାନ। ଆର୍ କିନି ଏଇଟା ଭିତରକେ ନି ନେବାର୍ ତେ। ଗଧା ପଧା ସରିଗଲାନ, ରନ୍ଧା ବଢା ବି ସରିଗଲାନ, ଖାନା ପିନା ନି ହେବାର୍ ତେ। ଆର୍ ଏବେ ଯାଉଛୁଁ ଖାଇ ପିଇ, ଖାଇମୁ ଏକା ସାଙ୍ଗେ। ଆର୍ ଆଜି ଭିଡିଓକେ ମୁଇଁ ଏନେ ରଖୁଛେଁ। ଭକୁଲା ଗୁଟେ ଉଗରି ଯାଇଛେ ରେ, ଉଲ୍ଟି ନି ଯୁଗେ ରେ। ଗିଡ଼ ଗିଡ଼ ଚଡ଼ଚଡ଼ ଆର୍ ଏଟା ବର୍ଷା କେଡ଼େ ମେଘ ଧରିଛେ ଦେଖୁନ୍, ସବୁ ଆଡ଼େ ପୁରା କିନି ବହୁତ ଜୋର ମେଘକେ ଧରିଛେ। ଏହେଦେ ବାଜିଛେ 3:30। କିଏ ପକେଇ ଦେଇଛ ରେ? ହେଁ, ଆର୍ ଛୁଟିଛେ ନାଲି। ଭିଜି କରି ନ, ଦୌଡ଼ି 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 କରି।